ଜୁହାର, ଜୟ ମା ସମଲେଇ, କେନ୍ତା ଅଛ ସଭେ? କମେଣ୍ଟ ସେକ୍ସନ ସିଓର ଜଣାବ, ଠିକ୍ ଅଛେ? ତ ଆମର୍ ଇଟା ସିରିଜ୍ ଚାଲିଛେ ନାକି, ଦେଖିପାରୁଥିବ ତୁମେ ଇନ, ମ୍ୟାଥର ମହାମାରାଥନ କ୍ଲାସ୍ ଯେନ୍ ଆନମା ବୋଲି କୁହା ହେଇଥିଲା, ଆମର୍ କ୍ଲାସ୍ଟା ଚାଲୁଛେ। ତ ସଣ୍ଡେ ଦିନୁ ଷ୍ଟାର୍ଟ ହେଲାନ ମ୍ୟାଥ୍ ମହାମାରାଥନ ଯେନ୍ ଅଛେ, ତୁମେମାନେ ଦେଖିପାରୁଥିବ, ହେଲା। ଦେଖ, ସବୁ କମ୍ପିଟେଟିଭ୍ ଏକ୍ଜାମ୍ ଲାଗି ତୁମର୍ ଲାଗି ହେଲ୍ପଫୁଲ୍ ହେବା ଇଟା ଭିଡ଼ିଓଟା। ଆଉ ପହଲା ପାର୍ଟ କେନ୍ତା ଲାଗଲା, ସଭେ କମେଣ୍ଟ ସେକ୍ସନରେ ସିଓର ଜଣାବ। ଇଟା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେଖୁଛ, ତଲେ ଅଛେ ନା, ଇଟା ତୁମେ ଦେଖିପାରୁଥିବ। ଆଉ ଯେନ୍ ମାନେ ପହଲା ଆସୁଛ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଇଟା ଲିଖା ହେଇଛେ ଦେଖ, @exam101 କେ ତୁମେ ସବସ୍କ୍ରାଇବ୍ ନାଇଁ କରବ ବେଲେ ସବସ୍କ୍ରାଇବ୍ କରିଦେବ। ତ ନେକ୍ସଟ ପେଜ୍କେ ଦେଖୁଁ କାଣା କାଣା ଅଛେ ଯାଉ। ଇଟା କାଲି ଡିସ୍କସନ୍ କରିଥିଲୁ। ହଁ, practice makes a man perfect। Practice ହିଁ ଆମକୁ ସଫଳତାକେ ଆମର୍ ଆଗକେ ପହୁଞ୍ଚାସି, ହେଲା। ଦେଖ, ଇଟା ଗୁଟେ ସିଢ଼ିନୁ ଆମର୍ ସଫଳତାକେ ଆମେ ଯାଇପାରମା, ଠିକ୍ ଅଛେ? ତ ପ୍ରାକ୍ଟିସ୍ ଜରୁରୀ ଆଏ ବୋଲି କୁହାହଉଛେ ଇନ, ବୁଝିପାରୁଥିବ ତୁମେ। ନେକ୍ସଟ ଆମେ ଯିମା। ଦେଖ, ଏଟା ପାର୍ଟ 1 ଆମେ ସାରିଛୁଁ, ଆଜି ଆମେ ତାର୍ ପାର୍ଟ ସେକେଣ୍ଡ ପଢ଼ମା ଆମର୍ ପରସେଣ୍ଟେଜର, ଠିକ୍ ଅଛେ? ଚାପ୍ଟରଟା 10ଟା ଚାପ୍ଟର କଭର ହେବା, ବୁଝିହେଲା? ତାପରେ ନେକ୍ସଟ ଆମେ ଦେଖ କେତେ ନମ୍ବର ଯାକ ଯାଇଥିଲା ଆମେ ଦେଖମା। ପରସେଣ୍ଟେଜ ଇଟା ସବୁ ବୁଝେଇଥିଲି ତମକୁ, ଇଟା ମାନେ ସବୁ କରିଥିଲା। ନେକ୍ସଟ ଦେଖ, ନମ୍ବରକେ ଆମେ ଯାଇଥିଲା, ଡାଇରେକ୍ଟ ସର୍ଟ ବି କରିଥିଲା ନମ୍ବର, ହେଲା। ଯେନ୍ ମାନେ ପହଲା ଆସ, ଏ ଡାଇରେକ୍ଟ ସର୍ଟ ଇଟା ବୁଝେନୁ କାଣା ଏ ଡାଇରେକ୍ଟ ସର୍ଟ ବେଲେ। ଦେଖ, ଇଟା ଯେନ୍ ଆମେ ମଲ୍ଟିପ୍ଲାଏ କର୍ମା, 100% ବେଲେ କାଣା ଆମେ, ସରି, 10% ବେଲେ କାଣା, 10/100 ଆମେ ଲିଖୁଛୁଁ। ଅଫ୍ ବେଲେ, ଅଫ୍ର ମତଲବ କାଣା ଏ? ମଲ୍ଟିପ୍ଲାଏ, ଇଣ୍ଟୁ ଏ, 10 କର୍ମା। ଦେଖ, ଠିକ୍ ଅଛେ? ତ ଇଟା 0, ଇଟା 0, ଦୁଇଟା 0 ଉପରେ ଅଛେ, ଆଉ ଇଟା ଦୁଇଟା 0 ତଲେ ଅଛେ, କାଟିଦେଲା। ଆଉ ଇଟା କେନ୍ତା କରି ମୁଇଁ ତଲେ ଦୁଇଟା 0 ଆଉ ଉପରେ ଦୁଇଟା 0 କହୁଛେଁ? ଇଟାକେ ଦେଖ, ଆମେ ଏନ୍ତା ଲିଖିପାର୍ମା ଇଟାକେ, 10 ମଲ୍ଟିପ୍ଲାଏ 10 ଡିଭାଇଡେଡ୍ ବାଇ 100 କର୍ମା ବୋଲିକରି ମୁଇଁ ହେଥିର୍ ଲାଗି ଇଟାକେ ଏନ୍ତା ଲିଖୁଛେଁ, ଆଉ ଇଟାକେ ଏନ୍ତା ଲିଖିନେଇଛେଁ, ବୁଝିହେଲା? ଦେଖ, ଉପରେ ଦୁଇଟା 0 ଅଛେ ଆଉ ତଲେ ଦୁଇଟା 0 ଅଛେ ବେଲେ କାଣା ହେଲା ଇଟା? 1 ହେଲା ଇଟାର ରାଇଟ୍ ଆନ୍ସର୍, ହେଲା। ଆଉ ଡାଇରେକ୍ଟ ସର୍ଟ ଆମେ କେନ୍ତା କରି କହିଥିଲା, ଦେଖିନୁଛେଁ, ବୁଝିନୁଛେଁ। ଆଉ ଥରେ ଯେନ୍ ମାନେ ନୂଆ ଆସୁଛ, ବୁଝିଯିବ ଡାଇରେକ୍ଟ ସର୍ଟ ବେଲେ କାଣା ଇଏ, ବୁଝିହେଲା? ଦେଖ, ଡାଇରେକ୍ଟ ସର୍ଟ ବେଲେ କାଣା? ଇନ ଗୁଟେ 0 ଅଛେ, ଇନ ଗୁଟେ 0 ଅଛେ, କାଟିଦେଲା ବେଲେ ଇଟା କାଣା ହେଲା? 1 ଇଣ୍ଟୁ 1, 1 ହେବା ଇତାର ରାଇଟ୍ ଆନ୍ସର୍। ଇଟାକେ ଆମେ ଡାଇରେକ୍ଟ ସର୍ଟ ବୋଲି କହୁଥିଲା। ଆଉ ଦେଖ, ଯେନ୍ ମାନେ ନୂଆ ଆସୁଛ, ପରସେଣ୍ଟେଜ ନୁ ଫ୍ରାକ୍ସନ୍କେ ଗଲେ ଆମେ ସେହି ନମ୍ବରରେ ଡିଭାଇଡେଡ୍ ବାଇ ଆମେ 100 କର୍ମା, ଠିକ୍ ଅଛେ? ଆଉ ଗୁଟେ ଦେଖ, ଏକ୍ଜାମ୍ପଲ୍ ବୁଝେଇ ଦଉଛେଁ। ଇଟା ଡାଇରେକ୍ଟ ସର୍ଟ କେନ୍ତା ହେବା? 0 0 କାଟିଦେଲା, 1, 1 ଇଣ୍ଟୁ 2 କଲେ ଆମେ 2 ପାଏମା, ଆନ୍ସର୍ ହେଇଯିବା 2 ହେଇଯିବା, ଠିକ୍ ଅଛେ? ଆନ୍ସର୍ କେତେ ହେବା? 2 ହେଇଯିବା ଇତାର ରାଇଟ୍ ଆନ୍ସର୍। ବୁଝିହେଲା? କେନ୍ତା ହେଲା ଇଟା? ଆଉ ଥରେ ବୁଝେଇ ଦଉଛେଁ। ଦେଖ, 10% ବେଲେ କେନ୍ତା ଲିଖ୍ମା? 10 ବାଇ ଆମେ 100 ଲିଖ୍ମା। ଅଫ୍ ବେଲେ କାଣା? ମଲ୍ଟିପ୍ଲାଏ ଦେମା ଆଉ 20 ଲିଖ୍ମା। ଦେଖ, ଇଟା 20 ଏ, ଇନ ଗୁଟେ 0, ଇନ ଗୁଟେ 0, ଦୁଇଟା 0, ଆଉ ଇନ ଗୁଟେ 0, ଇନ ଗୁଟେ 0, ଦୁଇଟା 0 କଟିଗଲା ବେଲେ ଇନ 2କେ ଆମେ 2 ବୋଲିକରି କହେଲା। ବୁଝିହେଲା? ରାଇଟ୍ ଆନ୍ସର୍ ଏତ୍କି ହେଇଯିବା, ହେଲା। ଯେନ୍ ମାନେ ପହଲା ଆସୁଛ, ଏନ୍ତା ହିଁ ଡାଇରେକ୍ଟ ସର୍ଟ ଆମେ କରୁଥିଲା। ବହୁତେ ନମ୍ବର ଇଟା ଥିଲା, 10ଟା ଆଡ଼କେ। ତ ଇଟା ନମ୍ବର ମାନେ ସବୁ କରା ହେଇଥିଲା, କରବ ତୁମେ, ନାଇଁ କରି ମାରିଲେ ଯେ ସେମାନେ କରିଦେବ। କେନ୍ କେନ୍ ନମ୍ବର ଜାନିଛ? ଇଟା ଦେଖ, ଯେନ୍ ଯେନ୍ ମାନେ ଇ ନମ୍ବର ନାଇଁ କରି, ଇ ନମ୍ବର କରବ, ତାପରେ ଦେଖ, ଇ ନମ୍ବର କରବ, ଠିକ୍ ଅଛେ, ଡାଇରେକ୍ଟ ସର୍ଟର ସବୁ କରବ, ଇଟା ବିଲ୍ କରବ, ଆଉ ଦେଖ, ଇଟା ବିଲ୍ କରବ, ତୁମର ଲାଗି କାଲକୁଲେସନ୍ ବେଶୀ ଇଜି ହେଇପାରବା, ଇଟା ବିଲ୍ କରବ। ଦେଖ, PDFଟା କ୍ଲାସ୍ ସବୁ ସରଲେ ଯାଏ, ପରସେଣ୍ଟେଜ୍ ସରଲେ ଯାଏ ସବୁ ପାରେ କି ମୁଇଁ PDF ଦେଇଦେମି, ସମୟ ସେଟା ଦେଖି ଦେଖି କରୁଥିବ ସବୁ, ହେଲା। ଦେଖ, ଇଟା ଗୁଟେ ବତେଇ ନେଇଛେଁ, ଇଟା କରବ, ହେଲା। ଇଟା ଏତ୍କି ଥିଲା। ତାପରେ ନେକ୍ସଟ ଆମେ ଚାଲିଯିମା। ଦେଖ, ଆମର କ୍ୱେଶ୍ଚନ୍ ଆମେ କରୁଥିଲା, ଡାଇରେକ୍ଟ ସର୍ଟ ସରିଥିଲା, ଆଉ ନମ୍ବର 1 ନୁ ଆମେ ଷ୍ଟାର୍ଟ କର୍ମା। ହୋମୱାର୍କ କରବ ବୋଲିକରି କୁହା ହେଇଥିଲା। ନମ୍ବର ଆମେ 1 କର୍ମା, କ୍ୱେଶ୍ଚନ୍ ନମ୍ବର 1। ବେଲେ ଦେଖ, 25 ପରସେଣ୍ଟେଜ୍ ଦେଇଛେ, ବେଲେ 25 ପରସେଣ୍ଟେଜ୍ ବେଲେ କାଣା? 25 ଡିଭାଇଡେଡ୍ ବାଇ 100 କର୍ମା। ପରସେଣ୍ଟେଜ୍ର ମତଲବ 100, ଅଫ୍ର ମତଲବ କାଣା ବୋଲିକରି କହେଲି? ଇଣ୍ଟୁ ଏ, ଇଣ୍ଟୁ 800। ଦେଇ ଦେଖ, ଇଟା ଦୁଇଟା 0 କଟିଗଲା, ଇଟା ଦୁଇଟା 0 କଟିଗଲା। ଦେଖ, ଇନ ଦେଇଛେ ଦେଖ, 25 ଅଷ୍ଟା, 25 ଚଉକ 100 ହେଲା, 25 ଅଷ୍ଟା କେତେ? 200। 25 ଅଷ୍ଟା 200, 25 ଚଉକ 100 ହେଲେ 25 ଅଷ୍ଟା 200 ହେଇଯିବା ତାର ରାଇଟ୍ ଆନ୍ସର୍। ବୁଝିହେଲା? ଏନ୍ତା କରି କାଲକୁଲେସନ୍ କରବ। ଦେଖ, ବୁଝିପାରୁଛ? ଦେଖ, 200 ହେଇଯିବା ତାର ରାଇଟ୍ ଆନ୍ସର୍। ଦେଖ, ଇଞ୍ଜିନିୟର ମାନେ କରିଦିଅ ନମ୍ବର, ହେଲା। କମେଣ୍ଟ ସେକ୍ସନରେ ସିଓର ସେ, ହଁ, କହିଥିଲେ ଏଇଟା ମାନେ ଆନ୍ସର୍ ତାର କୁହା ହେଇଥିଲା, ପାଞ୍ଚଟା କ୍ୱେଶ୍ଚନ୍ ଯେନ୍ ଦିଆ ହେଇଥିଲା, ଆନ୍ସର୍ ମାନେ କୁହା ହେଇଥିଲା କମେଣ୍ଟ ସେକ୍ସନରେ। ମୁଇଁ ଦେଖିଲି, ଚେକ୍ କଲି, ବୁଝିହେଲା? ତାପରେ ଦେଖ, ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଇଲେ ମୋର୍ ଭିଡ଼ିଓ ସବସ୍କ୍ରାଇବ୍ ସିଓର କରବ। ତଲେ ଏଇଟା ଦେଖ, ଅଛେ ନା, ତୁମେ ଦେଖିପାରୁଥିବ, @examwarrior0.1କେ ତୁମେ ସବସ୍କ୍ରାଇବ୍ କରିଦେବ, ଠିକ୍ ଅଛେ? ତ ଇତାର ହେଇଯିବା ରାଇଟ୍ ଆନ୍ସର୍, 200 ହେଇଯିବା ଇତାର ରାଇଟ୍ ଆନ୍ସର୍, ବୁଝିହେଲା? ଦେଖ, ନେକ୍ସଟ ଆମେ ଯିମା ଫେର୍ ଗୁଟେ କ୍ୱେଶ୍ଚନ୍ ନିକେ। ନେକ୍ସଟ କ୍ୱେଶ୍ଚନ୍ କାଣା ଦେଇଛେ ଦେଖ, ସେକେଣ୍ଡ ନମ୍ବର କାଣା କହିଛେ? 20% ଅଫ୍ 40। 20% ବେଲେ କାଣା ଲିଖମା? 20 ଲିଖମା, ଡିଭାଇଡେଡ୍ ବାଇ ଆମେ କେତେ କର୍ମା? 100 କର୍ମା। ଅଫ୍ ବେଲେ କାଣା? ମଲ୍ଟିପ୍ଲାଏ 40 କର୍ମା। ଦେଖ, ଇଟା ଉପରେ ଗୁଣନ ହେବା, ଦୁଇଟା ଜିରୋ ଆଉ ତଲେ ଦୁଇଟା ଜିରୋ କଟିଗଲା ବେଲେ କାଣା ହେବା? 2 ଚଉ 8 ହେଇଯିବା। 8 ହେଇଯିବା ତାର ରାଇଟ୍ ଆନ୍ସର୍। ବୁଝିହେଲା? ଯେନ୍ ମାନେ ନାଇଁ ବୁଝି, ପହଲା ଭିଡ଼ିଓ ଦେଖିନେବ, ପାର୍ଟ 1 ଅପଲୋଡ଼ କରାହେଲାନ, ଇଟା ଇହାଦେ ଅପଲୋଡ଼ କରା ହେବା, ହେଲା। ଯେନ୍ ମାନେ ପହଲା ପାର୍ଟ ନାଇଁ ଦେଖି, ପହଲା ପାର୍ଟ ଦେଖିନେବ, ନାଇଁ ତ ଗୁନ୍ଦଲେ ହେଉଥିବ ଯଦି ବେସିକ୍ଟା ତୁମର ଠିକ୍ ସେ ନା ପଢ଼ି ବେଲେ ବେସିକ୍, ହେଲା, ବେସିକ୍ ନମ୍ବର ମାନେ ଭଲସେ ନାଇଁ ବୁଝି, ଭଲସେ ନାଇଁ କରି ବେଲେ ସେ ପହଲା ଭିଡ଼ିଓ ଦେଖିନେବ, ଆଉ ଡାଇରେକ୍ଟ ସର୍ଟ ଭିଡ଼ିଓ ଅଛେ, ସେଟା ଦେଖିନେବ, ତୁମେ ମାନେ ଆରାମସେ ଜାନିପାରବ। ନେକ୍ସଟ ଆମେ ଯିମା ଦେଖ, question number third. Question number third କାଣା କହିଛେ? 40% ଅଫ୍ 30 କହିଛେ, 40% ଅଫ୍ 30 ବେଲେ 40% ଅଫ୍ 30 ଆମେ ଇଂଲିଶ ଯେନ୍ କହୁଛୁଁ, ହେଲା। ଦେଖ, 40% କେ କେନ୍ତା ଲିଖମା? 40 ଡିଭାଇଡେଡ୍ ବାଇ ଆମେ 100 କର୍ମା, ବୁଝିହେଲା? ମଲ୍ଟିପ୍ଲାଏ, ଅଫ୍ ବେଲେ କାଣା? ମଲ୍ଟିପ୍ଲାଏ 30 କର୍ମା, ହେଲା। ଦେଖ, ଇଟା ଦୁଇଟା ଜିରୋ ଅଛେ, କାଟିଦେଲା, ଇଟା ଦୁଇଟା ଜିରୋ ଅଛେ, କାଟିଦେଲା। ଯେନ୍ତା କି ଡାଇରେକ୍ଟ ସର୍ଟର ଆମେ କହିପାରମା। ପହଲା ବି ଥିଲା ଡାଇରେକ୍ଟ ସର୍ଟ, ଯେନ୍ତା କି ଜିରୋ ଜିରୋ କାଟି ଦଉଥିଲା ଆଉ 4 ତିରି 12 ହେଇଯାଉଥିଲା ଏତାର ରାଇଟ୍ ଆନ୍ସର୍। ବୁଝିହେଲା? ଏଟାକେ ଡାଇରେକ୍ଟ ସର୍ଟ ବୋଲି କହିଥିଲି ପ୍ରିଭିୟସ୍ କ୍ଲାସ୍ରେ, ହେଲା। ଇଟା ହେଇଯିବା ଏତାର ରାଇଟ୍ ଆନ୍ସର୍। ଦେଖ, ଇଟା ବି ଆମେ ଡାଇରେକ୍ଟ ସର୍ଟ କରିପାରମା। ଦେଖ, ଜିରୋ ଜିରୋ କାଟିଦେଲା ଆଉ 2 ଚଉ 8, 8 ବାହାରିଗଲା। ଦେଖ, ଇଟା 8 ବାହାରିଛେ, ହେଟା ଡାଇରେକ୍ଟ ସର୍ଟରେ ଯିବା। ବୁଝିହେଲା? ଗୁଟେ ଗୁଟେ ଜିରୋ ଥିଲା ଖାଲି ଡାଇରେକ୍ଟ ସର୍ଟରେ ଯିବା, ଗୁଟେ ଗୁଟେ ଜିରୋ ଥିଲା ଖାଲି ଡାଇରେକ୍ଟ ସର୍ଟରେ ଆମେ କାଟି ପାରମା, ନାଇଁ ନାଇଁ କାଟି ପାରୁ। ତାପରେ ଦେଖ, 4 ନମ୍ବର କାଣା କହିଛେ ଦେଖ, 30% ଅଫ୍ 450। 30% ବେଲେ କାଣା ଲିଖମା? ଦେଖ, ଭଲସେ ଆଉ ଥରେ ଲିଖି ଦଉଛେଁ। 30% ଅଫ୍ ବେଲେ କାଣା? ମଲ୍ଟିପ୍ଲାଏ, ଇଟା ଅଫ୍ ବେଲେ କାଣା? ମଲ୍ଟିପ୍ଲାଏ, ଆଉ ପରସେଣ୍ଟେଜ୍ ବେଲେ ଆମେ ତଲେ ଦୁଇଟା ଜିରୋ ବସେଇଦେମା ବେଲେ 100 ଲିଖମା, ହେଲା। ଆଉ ଅଫ୍ ବେଲେ କାଣା? ମଲ୍ଟିପ୍ଲାଏ 450। ଦେଖ, ଜିରୋ ଜିରୋ ଇଟା କାଟିଦେଲା, ଇଟା ଜିରୋ, ଇଟା ଜିରୋ କାଟିଦେଲା, ଦୁଇଟା ଜିରୋ। ଆଉ ଇଟାକେ ଗୁଣନ କରିଦେମା ବେଲେ 45 45 90, ଆଉ ଗୁଟେ 45 ମିଶାଲେ କେତେ ହେବା? 135 ହେବା। ଠିକ୍ ଅଛେ, ରାଇଟ୍ ଆନ୍ସର୍ କେତେ ହେଇଯିବା? 135 ହେଇଯିବା, ହେଲା। 45 45 90, 90 ସାଙ୍ଗେ ଆଉ ଦେଖ 40 ମିଶିଲେ କେତେ ହେବା? 30 ହେବା। 30 ଆଉ ଗୁଟେ 5 ଅଛେ ବେଲେ 35, 135 ହେଇଯିବା ତାର ରାଇଟ୍ ଆନ୍ସର୍। ବୁଝିହେଲା? ଏନ୍ତା ହିଁ ତୁମେ ମଲ୍ଟିପ୍ଲାଏ କରବ, ହେଲା। ଚାଲ, ନେକ୍ସଟ ଆମେ ଯିମା, ଚାଲ, 5 ନମ୍ବର କ୍ୱେଶ୍ଚନ୍। 5 ନମ୍ବର କ୍ୱେଶ୍ଚନ୍ କାଣା କହିଛେ? 23% ଅଫ୍ 400। 23% କେ ଆମେ 23 ଲିଖମା, ମଲ୍ଟିପ୍ଲାଏ, ଅଫ୍ ବେଲେ ମଲ୍ଟିପ୍ଲାଏ 400 କର୍ମା, ଆଉ ଡିଭାଇଡେଡ୍ ବାଇ 100, ଆମେ ଏନ୍ତା ବି ଇଟାକେ ଲିଖି ପାରମା, ଠିକ୍ ଅଛେ। ତ ଦେଖ, ଇଟା ଦୁଇଟା ଜିରୋ, ଦୁଇଟା ଜିରୋ କଟିଗଲା, ଆଉ ଦେଖ, 4 ସାଙ୍ଗେ ଇଟାକେ ମଲ୍ଟିପ୍ଲାଏ କର୍ମା, ହେଲା। ଦେଖ, ଇଟାକେ ଧର୍ମା ଆମେ 20, 20 ଚଉ 80 କର୍ମା, ଆଉ ଦେଖ, ସରି, 80 କର୍ମା ଇଟାକେ, ଆଉ ଦେଖ, 4 ତିରି 12 ବେଲେ କେତେ ହେଇଗଲା? 92। ଇଟା ରାଇଟ୍ ଆନ୍ସର୍ଟା 92 ହେଇଯିବା, ଦେଖ, ହେଲା। ଏନ୍ତା ହିଁ ମଲ୍ଟିପ୍ଲାଏ କର୍ମା, ବୁଝିହେଲା? ଦେଖ, ଇଟା ଧର 20, ଧର 20, 20 ଚଉ 80 ହେଲା, ଆଉ ଇଟା 3 ଅଛେ, ଦେଖ, 3 ଚଉ 12, ବେଲେ ଇଟା ଦୁଇଟାକେ ପ୍ଲସ୍ କରିଦେଲା ବେଲେ କେତେ ହେଇଗଲା? 92। ଚିନ୍ତା ତୁମେ କରବ ଆରାମସେ ଇଜିଲି। ଦେନ୍ ଆମେ ନେକ୍ସଟ ଯିମା, ଦେଖ। ହଁ, ଆଉ ଗୁଟେ କ୍ୱେଶ୍ଚନ୍ ଅଛେ, 6 ନମ୍ବର। ଦେଖ, 20% ଅଫ୍ 180। 20 ମଲ୍ଟିପ୍ଲାଏ 180 କର୍ମା, ଆଉ ଡିଭାଇଡେଡ୍ ବାଇ ଆମେ 100 କର୍ମା। ଦେଖ, ତ ଜିରୋ ଜିରୋ ଦୁଇଟା ଉପରେ ଅଛେ, ତଲେ ବି ଦୁଇଟା ଜିରୋ ଅଛେ, ବେଲେ କେତେ ହେଇଯିବା? 18 ଦୁଣେ 36 ହେଇଯିବା ଇତାର ରାଇଟ୍ ଆନ୍ସର୍, 36 ହେଇଯିବା ଇତାର ରାଇଟ୍ ଆନ୍ସର୍। ବୁଝିହେଲା? ନେକ୍ସଟ ଆମେ ଯିମା, ଚଲୋ। ଆଉ କାଣା ଦେଇଛେ? 10% ବେଲେ ଆମେ କେନ୍ତା ଲିଖ୍ମା? 10 ବାଇ ଆମେ 100 ଲିଖ୍ମା। ତ ଜିରୋ ଜିରୋ କାଟିଦେଲା ବେଲେ କେତେ ହେଇଗଲା ଇଟା? 1 ବାଇ 10 ହେଇଗଲା। ବୁଝିହେଲା? ତାପରେ 20% ବେଲେ କେନ୍ତା ଲିଖ୍ମା? ଯେନ୍ ଯେନ୍ ମାନେ ନାଇଁ ପଢ଼ିଥି ଇଟା ବୁଝିନିଅ। 20% କେନ୍ତା ଲିଖ୍ମା? 20 ବାଇ 100 ବେଲେ କେତେ ଲିଖ୍ମା? ଦେଖ, ଜିରୋ ଜିରୋ କଟିଗଲା ଇଟା, 2କେ 2, 2 ପଞ୍ଚା 10, ବେଲେ 1 ବାଇ 5 ହେଇଯାଏ ଇତାର ଫ୍ରାକ୍ସନ୍ ଭ୍ୟାଲୁଟା, ହେଲା। ଇଟା ଫ୍ରାକ୍ସନ୍ ଭ୍ୟାଲୁ, ପରସେଣ୍ଟେଜ୍ ଆମେ ଫ୍ରାକ୍ସନ୍ କରୁଛୁ। ନେକ୍ସଟ ଆମେ ଯିମା, ଦେଖ, ତାପରେ 30%, 30 ବାଇ ଆମେ 100 କର୍ମା, ବେଲେ କାଣା ହେଲା? 3 ବାଇ 10 ହେଇଯିବା ଇତାର ରାଇଟ୍ ଆନ୍ସର୍, ହେଲା। ଇଟା 10 ଏ। ତାପରେ 40%, 40 ବେଲେ 40 ବାଇ 100 ଆମେ ଲିଖ୍ଲା, ହେଲା। ଜିରୋ ଜିରୋ କଟିଗଲା, 2 ଦୁଣା 4, 2 ପଞ୍ଚା 10 ହେଇଗଲା। ଇତାର ରାଇଟ୍ ଆନ୍ସର୍ଟା 2 ବାଇ 5 ହେଇଯିବା ଇତାର ଫ୍ରାକ୍ସନ୍ ଭ୍ୟାଲୁ। ଠିକ୍ ଅଛେ, ନେକ୍ସଟ ଆମେ ଯିମା, ଦେଖ, 50% ବେଲେ କାଣା, କେନ୍ତା ଲିଖ୍ମା? 50 ବାଇ ଆମେ 100 ଲିଖ୍ମା, ଯେନ୍ତାକି 50କେ 50, 50 ଦୁଣେ 100, 1 ବାଇ 2 ହେଇଗଲା। 60% ବେଲେ କେନ୍ତା ଲିଖ୍ମା? 60 ବାଇ 100, ଜିରୋ ଜିରୋ କାଟିଗଲା, ଇଟା 2 ତିରି 6, 2 ପଞ୍ଚା 10, ଏତ୍କି ହେଇଯିବା ଇତାର ରାଇଟ୍ ଆନ୍ସର୍, 3 ବାଇ 5 ହେଇଯିବା। ନେକ୍ସଟ ଆମେ ଯିମା, ଚାଲ। ନେକ୍ସଟ ଦେଇଛେ ଦେଖ, 80%, 80%କେ 80 ବାଇ 100 ଲିଖ୍ମା। ତାପରେ ଦେଖ, ଜିରୋ ଜିରୋ ଅଛେ, କଟିଗଲା, ହେଲା। 2 ଚଉ 8, 2 ପଞ୍ଚା 10, ଏତ୍କି ହେଇଯିବା ଇତାର ରାଇଟ୍ ଆନ୍ସର୍। ଠିକ୍ ଅଛେ, 4 ବାଇ 5 ହେଇଯିବା ରାଇଟ୍ ଆନ୍ସର୍। ଦେଖ, 25% ବେଲେ କେନ୍ତା ଲିଖ୍ମା? 25 ବାଇ 100 କର୍ମା। ଦେଖ, 25କେ 25, 25 ଚଉ 100, 1 ବାଇ 4 ହେଇଯିବା ଇତାର ରାଇଟ୍ ଆନ୍ସର୍। ନେକ୍ସଟ ଆମେ ଯିମା, ଚାଲ, ନେକ୍ସଟ ପେଜ୍। ଦେଖ, 125% ଅଛେ ବେଲେ କେନ୍ତା ଲିଖ୍ମା? 125 ବାଇ 100 କର୍ମା। 25 ପଞ୍ଚା 125, 25 ଚଉ 100, 5 ବାଇ 4 ଇଟା ଲିଖ୍ମା। ଦେଖ, 140% ଅଛେ ବେଲେ କେନ୍ତା ଲିଖ୍ମା? 140 ବାଇ 100 କର୍ମା। ଦେଖ, ଇଟା ଜିରୋ ଜିରୋ କଟିଗଲା, 2 ସତା 14, 2 ପଞ୍ଚା 10 କର୍ମା, 7 ବାଇ 5 ହେଇଯିବା ଆମର୍ ରାଇଟ୍ ଆନ୍ସର୍, ଫ୍ରାକ୍ସନ୍ ଭ୍ୟାଲୁ ଏତ୍କି ହେବା। ନେକ୍ସଟ ଆମେ ଯିମା, ଚାଲ। ଇହାନେ ଦେଖ, ଫ୍ରାକ୍ସନ୍ନୁ ପରସେଣ୍ଟେଜ୍କେ ଯିମା ବେଲେ ସେ ନମ୍ବରରେ ଆମେ ମଲ୍ଟିପ୍ଲାଏ ଆମେ କାଣା କର୍ମା? 100 କର୍ମା। ତ ଦେଖ, ଇଟା 1 ବାଇ 2 ଲିଖା ହେଇଛେ, 1 ବାଇ 2 ମଲ୍ଟିପ୍ଲାଏ, 1 ବାଇ 2 ମଲ୍ଟିପ୍ଲାଏ 100 କର୍ମା। ଦେଖ, ବେଲେ ଇତାର ଭ୍ୟାଲୁ କେତେ ଥିଲା କି? 50 ଥିଲା। ତ 50 ଥିଲା। ଆମେ ଦେଖ ପ୍ରିଭିୟସ୍ କ୍ଲାସ୍ରେ, ସରି, ପ୍ରିଭିୟସ୍ ସ୍ଲାଇଡ଼୍ରେ ଆମେ ପଢ଼ିଥିଲା। ଦେଖ, 50%ର ଭ୍ୟାଲୁ, 50%ର ଭ୍ୟାଲୁ କେତେ ହେଇଥିଲା? 1 ବାଇ 2 ହେଇଥିଲା। ବେଲେ କାଣା ହେଇଗଲା? ଇହାନି ଆମେ ସେଟାକେ ବୁଝମା। ଦେଖ, 1 ବାଇ 2 ଯେନ୍ ହେଇଥିଲା, ଇଟା 2ରେ କାଟ୍ମା, 2 ପଞ୍ଚା 10, ବେଲେ ଜିରୋଟେ ବଞ୍ଚିଛେ, ବେଲେ 50 ହେଲା କି ନି? 50 ହେଲା, 50 ପରସେଣ୍ଟେଜ୍ ହେଲା କି ନି? ଦେଖ, 50 ପରସେଣ୍ଟେଜ୍ ହେବା ତ ରାଇଟ୍ ଆନ୍ସର୍। ବୁଝିହେଲା? ତାପରେ ଦେଖ, 1 ବାଇ 3ର ଭ୍ୟାଲୁ ଆମେ ବାହାର କରିଥିଲା। ଦେଖ, 1 ବାଇ 100 ହେଇଥିଲା, ହେଲା। ବେଲେ ଦେଖ, ଇଟା କାଣା, ଇଟା ଗୁଣନ କରିଦେଲା, ଆଉ ଇଟାକେ ହରଣ କରିଦେମା। ବେଲେ 3 3 ଯା 9, 3 3 ଯା 9, ଆଉ କେତେ ବଞ୍ଚିଲା? 99। 33 ତିରି କେତେ ହେଲା? 3 ତିରି 9, 3 ତିରି 9, 99 ହେଲା, ଆଉ ଗୁଟେ ବଞ୍ଚିଲା, ଆଉ ଇଟା ବଞ୍ଚିଲା। ବେଲେ 33 ହୋଲ୍ 1 ବାଇ 3 ଆମେ ପଢ଼ିଥିଲା ଇଟା ବି ପ୍ରିଭିୟସ୍ କ୍ଲାସ୍ରେ। ଠିକ୍ ଅଛେ, ନେକ୍ସଟ ଆମେ ଯିମା। ଦେଖ, ହଁ, ନେକ୍ସଟ ଦେଖ, 1 ବାଇ 4 ଅଛେ। 1 ବାଇ 4କେ ଆମେ ଦେଖ, ପରସେଣ୍ଟେଜ୍ର ଭ୍ୟାଲୁ ହେତା। ଦେଖ, ପରସେଣ୍ଟେଜ୍ର ଭ୍ୟାଲୁ ଆମେ ଏତ୍କି ପରସେଣ୍ଟେଜ୍ ଲିଖିପାର୍ମା। ଏଟା ସବୁ ପରସେଣ୍ଟେଜ୍ର ସାଇନ୍ ଦେବ, ହେଲା। ଦେଖ, 100 ମଲ୍ଟିପ୍ଲାଏ କର୍ମା। ଦେଖ, ବେଲେ ଇଟା 25ରେ କାଟ୍ମା, 25 ଚଉ 100 ହେଇଗଲା, ବେଲେ 25% ହେବା। 25%ର ଭ୍ୟାଲୁ ହେବା, ବାହାର କର ସଭେ। ହଁ, ତାପରେ ଦେଖ, 1 ବାଇ 5 ଥିଲା, ମଲ୍ଟିପ୍ଲାଏ ଆମେ 100 କଲା ବେଲେ କେତେ ହେବା? 5କେ 5, 5 ଦୁଣା 10 ଆଉ ଗୁଟେ ଜିରୋ ରହେଲା ବେଲେ 20% ହେବା ହେଟା, ବୁଝିହେଲା? ଇଟା ସବୁ ପରସେଣ୍ଟେଜର ସାଇନ୍ ମାନେ ବସାତେ ଯିବ, ଯଦି ପରସେଣ୍ଟେଜ ମାଗୁଥିବା। ଫ୍ରାକ୍ସନ୍ରୁ ଆମେ ପରସେଣ୍ଟେଜକେ ଯାଉଛୁଁ, ବୁଝିହେଲା? ନେକ୍ସଟ ଆମେ ଯିମା। ଦେଖ, 1/6, 1/6 ଇଣ୍ଟୁ 100 କର୍ମା ତ କେତେ ହେବା? ଦେଖ, 6କେ 6 ହେଲା, 6କେ 6 ବେଲେ ଆଉ 4 ବଞ୍ଚିଲା, ବେଲେ 40 ବଞ୍ଚିଲା, ହେଲା। 6 ଅଷ୍ଟା 48, 6 ଅଷ୍ଟା 48 ହେଇଛେ, 6 ସତା 42 ହଉଛେ, 636, 636, 36 ବେଲେ ଆଉ କେତେ ବଞ୍ଚିଲା? 4 ବଞ୍ଚିଲା, ବେଲେ 2 ଦୁଣା 4, 2 ତିରି 6, 16 ହୋଲ୍ 2/3, 16 ହୋଲ୍ 2/3 ଆମେ ଯେନ୍ ପଢ଼ିଥିଲା, ବୁଝିହେଲା? ତାପରେ ନେକ୍ସଟ ଦେଖ, 1/7 ମଲ୍ଟିପ୍ଲାଏ 100 ଦେଇଛେ, ତ କେତେ ହେବା ଇଟା? 7କେ 7 କର୍ମା, ହେଲା, 7କେ 7 କଲେ ଆଉ 3 ବଞ୍ଚିଲା, 7 ଚଉ 28, ବେଲେ 14 ହୋଲ୍ 2/7 ହେବା ଇତାର ଏତ୍କି ପରସେଣ୍ଟେଜ ହେବା, ହେଲା, ପରସେଣ୍ଟେଜ ସାଇନ୍ ସବୁ ଦେବ, ବୁଝିହେଲା? ନେକ୍ସଟ ଆମେ ଯିମା। ଦେଖ, ହେଲା, 1/8 ଇଣ୍ଟୁ 100 କର୍ମା, ଇଟା 100, ଭଲ୍ କରି ଲିଖି ଦଉଛେଁ, 100, ବେଲେ ଇଟା 4ରେ କଟ୍ମା, ବେଲେ 8 କାଟ୍ଲେ ବି ଚଲବା। ଦେଖ, 8କେ 8, ଆଉ 2 ବଞ୍ଚିଲା, 20 ହେଲା ବେଲେ 8, 8 ଦୁଣେ 16, ଆଉ ବଞ୍ଚିଲା 4, 4କେ 4, 4 ଦୁଣେ 8, ବେଲେ 1/8 ବେଲେ 12.5%, ହେଲା, 12.5% ବା 12 ହୋଲ୍ 1/2% ଆମେ କହିପାର୍ମା। ଠିକ୍ ଅଛେ, ନେକ୍ସଟ ଦେଖ, 1/9 ଅଛେ, ମଲ୍ଟିପ୍ଲାଏ ଆମେ 100 କର୍ମା। ଦେଖ, କେତେ ହେବା ଇଟା? 9କେ 9, 9କେ 9 ବଞ୍ଚିଲା, ଆଉ 1/9 ହେବା। ଇଟା ପଢ଼ିଥିଲା ସବୁ, ହେଲା, ପରସେଣ୍ଟେଜନୁ ଫ୍ରାକ୍ସନ୍କେ ଯେତେବେଲେ ଯାଉଥିଲା, ସେତେବେଲେ ଇଟା ମାନେ ସବୁ ପଢ଼ିଥିଲା, ହେଥିର ଲାଗି ଇଜିଲି କରିପାରବ, ବୁଝିହେଲା? ତାପରେ ଦେଖ, 1 ହୋଲ୍ 16 ମଲ୍ଟିପ୍ଲାଏ ଆମେ 100 କର୍ମା। ଦେଖ, ଇଟା କର୍ମା, 4ରେ କାଟ୍ମା। ଦେଖ, 4, 4 ଦୁଣେ 8 ହେଲା, ଆଉ 4 ଚଉ 16, 4 ଦୁଣେ 8 ହେଇଛେ, ଇଟା ଦେଖ ଅଧା ହେଇଛେ, ହେଲା, 4 ଦୁଣେ 8, 8 ବେଲେ ଆଉ କେତେ ବଞ୍ଚିଲା? 20 ବଞ୍ଚିଲା, 16କେ 16। ଇଟାକେ ଏନ୍ତା ଲିଖ୍ମା, ର ଟିକେ ର, 4ରେ କାଟିଦେମା, 4 ଚଉ 16, ଆଉ 4 ପଞ୍ଚା 20 କାଟ୍ମା। ଦେଖ, 4 ପଞ୍ଚା 20 ହେଲା, ର ଟିକେ ର, ଇନ କାଣା ଟିକେ ମିଷ୍ଟେକ୍ ହଉଛେ, ଦେଖ, ହଁ, ଆଉ ଥରେ ବୁଝେଇ ନଉଛେଁ। ଦେଖ, 4ରେ କାଟ୍ମା ବେଲେ 4 ଚଉ 16 ହେଲା, ଆଉ 4ରେ କାଟ୍ଲେ କେତେ ହେବା? 25 ହେବା। ଦେଖ, ଆଉ ଫେର୍ ଇଟା କାଟ୍ମା, 2ରେ କାଟ୍ଲେ କେତେ ହେବା ଇଟା? 4, 2 ଦୁଣେ 4 ହେବା, ଆଉ 2କେ 2, 2 ଦୁଣେ 4, ଆଉ କେତେ ବଞ୍ଚିଲା ଦେଖ, 2, କେତେ ବଞ୍ଚିଲା? ଟିକେ ର ତ, କେନ ମିଷ୍ଟେକ୍ ହେଇଛେ, ଟିକେ ର, ୱେଟ୍ କର ଟିକେ। ହଁ, ଦେଖ, ଦେଖ, ଆଉ ଥରେ ଭଲ୍ କରି ଇଟା କରିଦଉଛେଁ, ହେଲା। ଦେଖ, ଯେନ୍ତାକି 1 ହୋଲ୍ 16 ଅଛେ, ମଲ୍ଟିପ୍ଲାଏ ଆମେ 100 କଲା। ଦେଖ, ଏଟାକେ ଭଲ୍ କରି ଆଉ ଥରେ ଲିଖି ଦଉଛେଁ। ଏଟାକେ ଦେଖ, ଯଦି ଆମେ ଇଟାକେ 1 ସାଙ୍ଗେ ବା 100 ସାଙ୍ଗେ 1କେ ମଲ୍ଟିପ୍ଲାଏ କଲେ, 100 ହିଁ ହେବା। ଦେଖ, ଆଉ ବାଏ 16 ଲିଖ୍ମା, ବୁଝିହେଲା? ଦେଖ, 4 କାଟ୍ମା, ଦେଖ, 4, 4 ଚଉ 16 ଆଉ 25 ଚଉ 100। ଆଉ ଇହାନି ଦେଖ, 4ରେ କେତେରେ କାଟ୍ଲେ ହେବା? 4 ଛଅ 24, 24 ହେଲା 24, ଆଉ 1 ଅଛେ 25। ବେଲେ କେତେ ହେଲା? 16, ସରି, 6 ହୋଲ୍ 1/4 ହେଇଯିବା, ହେଲା, ଇତାର ରାଇଟ୍ ଆନ୍ସର୍। ଆଉ ଇଟାକେ କେତେ ଲିଖିପାର୍ମା ଦେଖ, 16 ହୋଲ୍, 16 ପଏଣ୍ଟ, ଆଉ କାଣା ଲିଖିପାର୍ମା? 16.25 ବି ଲିଖିପାର୍ମା ଇଟାକେ, ବୁଝିହେଲା? ଠିକ୍ ଅଛେ, ନେକ୍ସଟ ଆମେ ଯିମା। ଦେଖ, ହଁ, ଇଟା ତ ଫ୍ରାକ୍ସନ୍ ପରସେଣ୍ଟେଜ୍ ବାଲା ଆମେ ଶିଖ୍ଲା, ହେଲା। ଆଉ ଦେଖ, ପରସେଣ୍ଟେଜ୍ ନୁ ଫ୍ରାକ୍ସନ୍ ବାଲା ଆମେ ପହଲା ଭିଡ଼ିଓରେ ଶିଖିଥିଲା, ଠିକ୍ ଅଛେ। ନେକ୍ସଟ ଆମେ ଯିମା, ଚାଲ। ତ ଦେଖ, କ୍ୱେଶ୍ଚନ୍ ମାନେ ପଲେଇ ଆସ୍ଲା। ଦେଖ, ଇଟା ମାନେ କର୍ମା, କରିଦେମା। ଗୁଟେ ମୁଇଁ ବତେଇ ନଉଛେଁ, ତାପରେ ହୋମୱାର୍କରେ ସବୁ ଦେଇଦେମି, ତୁମେ କରବ। ଦେଖ, 1 ନମ୍ବର କାଣା କହିଛେ? What is 5% of 50% ଅଫ୍ 500 ବୋଲିକରି କହିଛେ। ଦେଖ, 5% ବେଲେ କାଣା ଲିଖ୍ମା? 5/100 କର୍ମା, ଅଫ୍ ଦେଇଛେ ବେଲେ ଇଣ୍ଟୁ କର୍ମା, ତାପରେ 50 ଡିଭାଇଡେଡ୍ ବାଇ ଆମେ ପରସେଣ୍ଟେଜ୍ ବେଲେ 100 କର୍ମା, ମଲ୍ଟିପ୍ଲାଏ 500 ଦେଇଛେ। ଦେଖ, ଇନ ଦୁଇଟା ଜିରୋ, ଦୁଇଟା ଜିରୋ କଟିଗଲା, ଦୁଇଟା ଜିରୋ, ଦୁଇଟା ଜିରୋ କଟିଗଲା, ଇନ ଗୁଟେ ଜିରୋ ଅଛେ, ଇନ ଗୁଟେ ଜିରୋ କାଟିଦେଲା। ତାପରେ 5କେ 5 କାଟଲା, 5 ଦୁଣେ 10 କଟଲା। ତାପରେ ଦେଖ, ଇଟା ଅଛେ 5 ପଞ୍ଚା 25 ବାଇ 2। 25 ବାଇ 2ର ଭ୍ୟାଲୁ କେତେ? 12.5। 12.5 କେନ ଦେଇଛେ? 12.5, ଅପସନ୍ ଏ ହେଇଯିବା ଇତାର ରାଇଟ୍ ଆନ୍ସର୍। ବୁଝିହେଲା? ଆଉ ଗୁଟେ ନମ୍ବର କରିଦେଉଛେଁ, ଇ ନମ୍ବର ମାନେ କରବ, ହେଲା। ଦେଖ, ଆନ୍ସର୍ ଏ ହେଇଯିବା ରାଇଟ୍ ଆନ୍ସର୍। ନେକ୍ସଟ ଆମେ ଯିମା। ଦେଖ, ଆଉ ଗୁଟେ ନମ୍ବର କରିଦେଉଛେଁ। ଦେଖ, ସେକେଣ୍ଡ ନମ୍ବର କାଣା କହିଛେ? If 20% of x is equal to 90, then find x. ଯଦି କାଣା କହିଛେ, 20% of x is equal to 90 କହିଛେ, ତ ଏକ୍ସର ଭ୍ୟାଲୁ କେତେ ହେବା ବୋଲି କହିଛେ। ଦେଖ, ଇଟା ଆଉ କେନ୍ତା ଲିଖି ପାର୍ମା? ଦେଖ, ଇ ଭ୍ୟାଲୁଟା ଇଆଡ଼େ କାଣା ହେଇଛେ? ମଲ୍ଟିପ୍ଲାଏ ହେଇଛେ। ଇଆଡ଼କେ ଗଲେ କାଣା ହେଇଯିବା? ଇଆଡ଼କେ ଇ ତଲରଟା ଉପରକେ ଆଉ ଉପରଟା ତଲକେ ପଲେଇ ଆସ୍ବା। ବୁଝିହେଲା? ଦେଖ, ଆଉ ଥରେ ବୁଝେଇ ନଉଛେଁ। ହେନ୍ତା ହେବା, ଦେଖ, 20% by 100 into x is equal to 90। ତ 90 is equal to ଆମେ ଲିଖିପାରମା, ସରି, 90 ଇଣ୍ଟୁ ଲିଖିପାରମା। ଇନ ଉପରକେ 100 ପଲେଇ ଯିବା, ଆଉ ତଲେ 20 ମଲ୍ଟିପ୍ଲାଏ ହେଇଯିବା, ଏକ୍ସର ଭ୍ୟାଲୁ ଯଦି ବାହାର କରାମା। ଦେଖ, 0 0 ଅଛେ, କଟିଗଲା ଇଟା, ଆଉ ଇଟା ଦେଖ, 2ରେ କାଟମା ବେଲେ 50 ହେବା। ଦେଖ, ଧରେ 5 9 ପଞ୍ଚା 45 ହେଇଯିବା, 45 ଆଉ ଗୁଟେ 0 ଯେନ୍ ଥିଲା ସେଟା 0 ରହିଯିବା, 450 ହେଇଯିବା ଇତାର ରାଇଟ୍ ଆନ୍ସର୍। 450, ଅପସନ୍ ବି ହେଇଯିବା ଇତାର ରାଇଟ୍ ଆନ୍ସର୍। ବୁଝିହେଲା? 450 ହେଇଯିବା ଇତାର ରାଇଟ୍ ଆନ୍ସର୍। ଦେଖୁନ୍, ଅପସନ୍ ବି ଦେଇଛେ କେଁ ରାଇଟ୍ ଆନ୍ସର୍? ଠିକ୍ ଅଛେ, ଅପସନ୍ ବି ହେଇଯିବା ଇତାର ରାଇଟ୍ ଆନ୍ସର୍। ଦେଖ, ଇଟା ନମ୍ବର ମାନେ କରବ, ଇଟା ଦୁଇ ତିନିଟା ଦେଇ ଦଉଛେଁ। ଇଟା ଗୁଟେ ନମ୍ବର କରବ, 3 ନମ୍ବର, ସରି, ଦିଶି ଯାଉଛେ, ହେଲା। ହେ ନମ୍ବର ପ୍ରାକ୍ଟିସ୍ କରିଥିବ, ଏଇ ନମ୍ବର କରିଥିବ, ହେଲା। ଏଇ ଦୁଇଟା ନମ୍ବର କରିଥିବ, କେନ୍ତା ହେବା ଯେ। ଆଉ ଗୁଟେ ଧର ବତେଇ ନଉଛେଁ, ଆଉ ଗୁଟେ କରବ ବୋଲି କହୁଛେଁ, ଦେଖ, ହେଲା। 3, 4, 5 ଇ ନମ୍ବର ମାନେ କରିଥିବ, ଆଗକେ ଆମେ ପଢ଼ମା ବା ମୁଇଁ ବତେଇ ନେମି ଇଟା କେନ୍ତା କେନ୍ତା ହେବା ଯେ, ଠିକ୍ ଅଛେ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବ, ଭିଡ଼ିଓକେ ଲାଇକ୍ କରବ, ଆଉ ତୁମର୍ ସାଙ୍ଗମାନଙ୍କୁ ସେୟାର କରବ, ଯେନ୍ଟାକି ତୁମର୍ ଅପକମିଂ ଏକ୍ଜାମ୍ ଲାଗି ହେଲ୍ପଫୁଲ୍ ହେବା। Thank you so much.